Welcome to ଦିଦିର ଚ୍ୟାନେଲ୍ କ୍ୟୁଟି ପ୍ରାଚୀ ସମ୍ବଲପୁରୀ ବ୍ଲଗ୍‌କେ। ଆଉ ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ମୁଇଁ ତ କେବେ କିଛି ବ୍ଲଗ୍ ବନେଇ ନାଇଁ, ଆଜି ଫାର୍ଷ୍ଟ ଟାଇମ୍ ଦିଦିର ବ୍ଲଗ୍‌କେ ଷ୍ଟାର୍ଟ କରୁଛେଁ। ଆଉ କିଛି ତ ଜାଣି ନାଇଁ ତାନୁ, ଯାହା କିଛି ଦେଖି ଯାଏ କପି କରିକିନା ଆଜି ଷ୍ଟାର୍ଟ କରୁଛେଁ ବ୍ଲଗ୍। ଆଉ ବ୍ଲଗ୍ ବନାବାର କାରଣ ହେଲା କି ସେ ଶୋଇଛେ, ଏବ୍ ତକ୍ ନୁହେଁ ଉଠେ ତାଲି, ସେଇଥିର୍ଲାଗି ଆପଣମାନଙ୍କୁ ଆପଣଙ୍କର କ୍ୟୁଟି ପ୍ରାଚୀକେ କେନ୍ତା ଶୋଇସି ଦେଖାବାର୍ ଲାଗି ଭିଡ଼ିଓ ଷ୍ଟାର୍ଟ କରୁଛେଁ। ଦେଖୁନ୍ କେନ୍ତା ଶୋଇଛେ ଆପଣମାନଙ୍କର କ୍ୟୁଟି ପ୍ରାଚୀ। ମୁଇଁ ତାକେ ଉଠେଇ ଉଠେଇ ଥକି ଗଲିନ, ସେ ନାଇଁ ଉଠ ପାରୁଥାନ୍। ଆଉ ତାର୍ ଶାଶୁ ଘରେ ଯେ 5ଟାରୁ ଉଠିକିନା ନାସ୍ତା ରେଡ଼ି କରିକିନା ସମସ୍ତଙ୍କୁ ଦେଇ ସାରିସିନ। ଆଉ ଇନୁ ସେ ନୁହେଁ ଉଠେ, ଦେଖୁନ୍। ଆଉ ଟାଇମ୍ ହେଇଗଲାନ 7:30, ସେ ଏବ୍ ତକ୍ ବି ନୁହେଁ ଉଠେ। ଆଉ ଚାଲୁନ୍ ଦେଖାମି ସେ କେନ୍ତା ଶୋଇଛେ ଯେ, ଦେଖୁନ୍। ଆଉ ସେନେ ଯେ ମାନେ ଏତେ ଟାଇମ୍‌ରେ ନାସ୍ତା ସବୁ ରେଡ଼ି କରିକିନା ସମସ୍ତଙ୍କୁ ଦେଇ ସାରିସିନ। ଆଉ ଜିଜୁ ବି ଡ୍ୟୁଟି ଯାଇସନ୍, ଆଉ ସେଇଥିର୍ଲାଗି ତାକେ ଜଲ୍ଦି ଉଠବାକେ ପଡ଼୍ସି। ଇନୁ ଯେ ଦେଖୁନ୍ କେତେ ଆରାମସେ ଶୋଇଛେ ସେ। ଉଠି ଉଠି ଥକି ଗଲିନ, ସେ ନାଇଁ ଉଠବାର୍ କେ। ଠିକ୍ ଅଛେ ଫ୍ରେଣ୍ଡ, ଏବେ ମୁଇଁ ରଖୁଛେଁ, ସେ ଉଠଲେ ଫେର୍ ରାଗ ହେବା। ବାଏ। ଆମର୍ ଲାଣ୍ଡୁ ବାବୁର ତାର୍ ବାଲ୍ ପକା ହେଲା ବୋଲେ ଇଟା ଭୋଗ ଦିଆ ହଉଛେ ଛୁଆମାନଙ୍କୁ, ଖାଉଛନ୍ ସବୁ। ଆଦେ ଲାଣ୍ଡୁ, ଆଦେ ଆଉଛେ ଲାଣ୍ଡୁ, କେନ୍ତା ହଉଛେ ଦେଖ, ସମସ୍ତଙ୍କୁ ଦେଖିକିନା ଛୁଆମାନଙ୍କୁ। ତତେ ଦେବି କାଁ? ହଁ ବୋ। ହେ ତଲେ ହାତେ ଧର, ହେନ୍ତି ଖାଇଦିଅ ଆର୍ ଯିବ। ପଡ଼ିଯିବା। ଗୋଟେ ଇଣ୍ଟରେଷ୍ଟିଂ ଖେଲଟେ ଦେଖ ଯେ ଆମର୍ ଛୁଆମାନଙ୍କର। ଏ, କାଏଁ ପଲାଲ? ଭିଡ଼ିଓ ତ ଆମେ ଷ୍ଟାର୍ଟ କଲେ ପଲେଇ ଗଲେ, ଏନେ ଖେଲୁଥିଲେ ସେ ପଇସା କାଣା କାଣା ଏନ୍ତା ମାରି ମୁରା କରି ଛୁଆମାନେ। ଦେଖୁନ୍ ଫ୍ରେଣ୍ଡ, ଇଟା ସବୁ ମୋର୍ ନେଲ୍ ପଲିସ୍। ଯେତେବେଲେ ମୁଇଁ ସମ୍ବଲପୁରେ ଥିଲି ନା, ମ୍ୟାରେଜ୍ ଆଗରୁ ଏତେ ସୁନ୍ଦର ସୁନ୍ଦର ନେଲ୍ ପଲିସ୍ ଘିନୁଥିଲି। ଯେତେବେଲେ ବି ସପିଂ ହାଉସ୍‌କେ ଯିମି, ନେଲ୍ ପଲିସ୍ ଆନମି। ମୋର୍ ରୁମ୍‌ରେ ସବୁବେଲେ ନେଲ୍ ପଲିସ୍ ଥାଏ। ସବୁ ସାଙ୍ଗମାନେ ଆସବେ ମୋର୍ ରୁମ୍‌କେ, ଆଉ ଖାଲି ନେଲ୍ ପଲିସ୍ ମାଖିବେ। ଆଉ ଇଏ ରଖିଛେ, ଏଟାକେ ଦେଇକି ଯାଇଛେ, ମାଖୁଛେ ଡେଲି। ଏବେ ରିସେଣ୍ଟଲି ମାଖିଥିଲା ଏଇଟା, ଫେର୍ ମାଖୁଛେ ଆଜିକା ଫେର୍ ଗୁଟେ କଲର୍। କେବେ ନାଇଁ ପାଉଥିଲା, ପାଇଗଲା ମୋର୍ ନେଲ୍ ପଲିସ୍, ସେଥିର୍ଲାଗି। ଆଚ୍ଛା। ସବୁ ମୋରଟା ଏଇଟା। ଏଇଟା ମୁଇଁ ଆନିଦେଇଥିଲି ନା ତ ନିର୍ବନ୍ଧ ବେଲେ, ବିହାରୀଟା ଘିନି ଆନିଦେଲି ତାକେ। ବାକି ସବୁ ଏଇଟା ମୋର୍ ନେଲ୍ ପଲିସ୍ ମୁଇଁ କିନିଥିଲି। ଆଉ ଏଇଟା ମୋର୍ ଶାଶୁ ଥରେ ମତେ ଦେଖି ଯାଇଥିଲେ ମ୍ୟାରେଜ୍ ଆଗରୁ ବୋଲେ ଏଇଟା ମତେ ନେଇ ଦେଇଥିଲେ ନେଲ୍ ପଲିସ୍‌ଟା। ବହୁତ ସୁନ୍ଦର ନେଲ୍ ପଲିସ୍‌ଟା। ସପିଂ ହାଉସ୍‌ରୁ ସବୁଟା କିଣିଥିଲି, ସମ୍ବଲପୁର ସପିଂ ହାଉସ୍‌ରୁ। ବହୁତ ଭଲ୍ ଲାଗ୍ସି। ଆଉ 2 ଦିନେ 4 ଦିନେ ଖାଲି ନେଲ୍ ପଲିସ୍ ଲଗଉଛେ। ଏବେ ଲଗେଇଥିଲା, ଏବେ ଫେର୍ ଲଗଉଛେ। ସୁନ୍ଦରୀ ହେମି ବୋଲଛେ ନେଲ୍ ପଲିସ୍ ଲଗେଇ ଲଗେଇ। ଇଟା ଗୁଟେ ଇଏ ମାଖି ସାରଲା ଗୁଟେ କଲର୍। ହଁ, ଇଏ ଶୁଖଉଛେ ଇଏ। ଇଆଡ଼ୁ ଗଲା, ଇଆଡ଼େ ଇତାର୍ ନିକେ। ଇଏ ଫେର୍ ଲଗଉଛେ, ବାଛି ବାଛି, ଏ ପାଞ୍ଚଟା କଲର୍ ପୁରା ଲଗାବା, ପାଞ୍ଚଟା କଲର୍। ତାର୍ ନଖ ଦେଖୁନ୍, କେତେ ସୁନ୍ଦର ନଖ। ଓ ଭାଇ, ବହୁତ ସୁନ୍ଦର ହେଇଯିବ ତ ନଖ। ଆମର୍ ଡଲି ରାଣୀର। ଡେଲି ରାଣୀ ମାଖୁଛେ ନେଲ୍ ପଲିସ୍। ନଖ ପ୍ରତି ବହୁତ କେୟାର। ବହୁତ ସୁନ୍ଦର ହେଇଛେ ତାର୍ ନଖ। ନଖ ପ୍ରତି ବହୁତ କେୟାର। ନଖ ପ୍ରତି ତାର୍ ବହୁତ କେୟାର। ଓହୋ, ବହୁତ ସୁନ୍ଦର ହେଇଛେ, ବହୁତ ସୁନ୍ଦର ହେଇଛେ ତାର୍ ନେଲ୍ ପଲିସ୍‌ଟା। ଆଉ ତାର୍ ନଖଟା ତ ବେଶୀ। ମୋର୍ ଏତେ ଲମ୍ବା ଲମ୍ବା ନଖ ରହେ ବି ନାଇଁ। ମତେ ପସନ୍ଦ ନାଇଁ ଲମ୍ବା ନଖ ରଖବାର୍ ଲାଗି, ଭାଙ୍ଗି ଯାଇସି। ଲଗଉଛେ ଏଇଟା ସବୁଟା ଗୁଟେ ଗୁଟେ। ଥରି ଯାଉଛୁ। ନାଇଁ ଦେଖା ତ। ଗୁଡ଼େ ନଖ ଧରବା ଲାଗି ଭଲ୍ ଲାଗ୍ସି। ଥରି ଯାଉଛୁ, ତୁଇ ଲାତ ମାରୁଛୁ। ନାଇଁ ପାରୁ, ମୋର୍ ଗୁଡ଼କେ ବି ନାଇଁ ପାରୁ ତୁ। ଦେଲା ଲୋ କେସ୍ କେଚା କରି ମୋର୍ ନଖ। ଲଗା, ଲଗା, ମୋରଟା ସବୁ ଲଗା। ସବୁ ମୋର୍ ନେଲ୍ ପଲିସ୍ ଏଟା ସବୁ। ଦେଖ, ଦେଖା, ଦେଖା। ୱାଓ, ସୁନ୍ଦର ଦିଶଲା ବୋ। ପାଞ୍ଚଟା କଲର୍ ଲଗେଇଦେଲା ପୁରା। ଭଲ୍ ଲାଗୁଛେ ତୋର୍ ହାତଟା ଆଉ ତୋର୍ ନେଲ୍ଟା ଆଉ ତୋର୍ ଯେନ୍ ଲଗେଇଛୁ ନେଲ୍ ପଲିସ୍ଟା। ଲିଭିଗଲା କେଁ? ବଢ଼ିଆ ଲାଗୁଛେ, ମସ୍ତ ଲାଗୁଛେ। ଆମର ଟିକେ ଏମିତି ଆକ୍ସନ୍ ତାର ହାତ, ଏମିତି। ଏବେ ହାତ ନହେଲେ ସେ କଥା କହିବନି, ଏମିତି। ଯା, ଟିକେ ଦେଖେଇ ଦବୁ ସବକୁ, ଯା ବୁଲି ବୁଲି। ହାଏ କରିଦବୁ। ଦେଖିବେ। ହସଲେ ଦେ, ଟୁଣ ଖାବଲେ ଦେଖିବେ। ଅଟୋମେଟିକ୍ ଦେଖିବେ ନା। ଯା। ଦେଖା, ଏନ୍ତା କରିଦ। ବଢ଼ିଆ ଦିଶୁଛେ ପୁରା। ମସ୍ତ ଦିଶଲା। ହାତେ ଲଗେଇ ସାରଲା ଯେନ୍, ତାପରେ ଗୁଡ଼େ ଲଗଉଛେ, ଦେଖ ତ ସୁନ୍ଦରୀ ରାଣୀ କେ। ହଁ। ଇ ନେଲ୍ ପଲିସ୍ ନା 2 ବରସ୍ ହେଲାନ, ପୁରା 2 ବରସ୍, 2 ବରସ୍ ଉପରକେ ହେଲାନ। ଇଟା ଅଲଗା ତ ଡଲି ଦେଖମା, ଅଛେ କାଏଁ ଯେ? ଇ ନେଲ୍ ପଲିସ୍ ଆଉ ଇ ନେଲ୍ ପଲିସ୍ ଅଛେ, ଅଛେ ନା? ଓ ମାଇ ଗଡ୍, 2 ବରସ୍ ହେଲାନ ପ୍ରାୟ ଦୁହି ନେଲ୍ ପଲିସ୍ କେ। ୱାଓ, ଲାଗୁଛେ ନା? ଲାଗୁଛେ। ଇ ମା, ୟା ନେଇକି ଯିମି ସବୁ ନେଲ୍ ପଲିସ୍ ମୋର୍। ଏଥର ଲଗଉଥିବ ଏଥର। ଏଇଟା ଆଉ ଏଇ ଦୁହିଟା ସାଙ୍ଗେ କିଣିଥିଲି ଦୁହିଟା। 2 ବରସ୍ ହେଇଗଲା ପୁରା। କାଣା କରୁଛେ ଦେଖଉଛେ, ଆସୁନ୍। ମୋର୍ ସବୁ ଇୟରିଂ ମାନେ ଯେତେ ଥିଲା, ମୋର୍ ଆଗର୍ ପୁରୁଣା ଇୟରିଂ ମାନେ ସବୁ ବାଛୁଛେ ସେ ନେବାର୍ ଲାଗି। ଚାଲୁନ୍ ଦେଖଉଛେ, ବ୍ୟାକ୍ କ୍ୟାମେରା କରିକି। ଦିଶବା ନାଇଁ ଠିକ୍ ସେ, ମୁଇଁ ବ୍ୟାକ୍ କ୍ୟାମେରା କରିକି ଦେଖଉଛେ ଆପଣମାନଙ୍କୁ। ଦେଖୁନ୍, ଏଠି ସବୁ ଇୟରିଂ ଡବା ଆନି ଆସଲା ମୋର୍ କାର୍ଟୁନରୁ, ଆଉ ସବୁ ବାଛୁଛେ, ଗୁଡ୍ ଗୁଡ୍ କରି ବାଛୁଛେ, କେତେଟା ଧରଲାନ ହାତେଟା ନେବାର୍ ଲାଗି। ଦେଖା କାଣା କାଣା ଧରିଛେ ଯେ। ଇ ଆଗୁ, ଇଟା ଦେଖା, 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 କାଣା ଧରିଛୁ ନେବାର୍ ଲାଗି ଯେ। ବ୍ରେସଲେଟ୍। କାଇଁ ଯେ ଦିଶବାର୍ ନାଇଁ। ଏଟା କାଣା କାଣା ବାଛିଛୁ ନେବାର୍ ଲାଗି? ହଁ, ଗୋଟେ ଲକେଟ୍ଟେ, ଆଉ ଗୋଟେ ଇୟରିଂଟେ ଏଇଟା। ଏଇଟା ଗୋଟେ ଇୟରିଂଟେ, ଆଉ ଏଇଟା ଗୋଟେ ଛୋଟ ଛୋଟ କାନର। ଡ୍ୟୁଟି ଗଲା ବେଲେ ମୁଇଁ ସେତେ ଛୋଟ ଛୋଟଟା ପିନ୍ଧସି। ଏଟା ଡ୍ୟୁଟି କରୁଥିଲି। ଏଟା ବାଛୁଛେ, ଗୁଡ୍ ଗୁଡ୍ କରି ବାଛୁଛେ, କେନ୍ କେନ୍ଟା ସେ ନେବା ଯେ ଆସିକି। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଇୟରିଂ। ଏଇଟା ଗୋଟେ ସେଟ୍, ଏଇଟା ଗୋଟେ ଇୟରିଂ। ସବୁଥିରୁ ଏଇଟା ଭଲ୍ ଲାଗୁଛେ, ସବୁଥିରୁ ଏଇଟା ଭଲ୍ ଲାଗୁଛେ ତାକେ। ଆଉ ଏଇଟା ସେ ନେମି ବୋଲୁଥିଲା ବି, କିନ୍ତୁ ମୁଇଁ ନାଇଁ ବୋଇଲି, ମନା କଲି। ମତେ ଏଇଟା ବହୁତ ଭଲ୍ ଲାଗ୍ସି ଇୟରିଂଟା, ତ ମୁଇଁ ନାଇଁ ଦେଲି। ଫାଷ୍ଟ ଇଟା ବାଛିଥିଲା ନେବାର୍ ଲାଗି ଫାଷ୍ଟରେ। ତାପରେ ମୁଇଁ କହିଲି ଇଟା ନାଇଁ, ଅଲଗାଟା କିଛି ବାଛ ବୋଇଲେ ସେ ବାଛୁଛେ ବସିକି। କେନ୍ କେନ୍ ନେବା ଯେ ଦେଖୁନ୍। ହେଲା ଯେ। ହେଇଗଲା ନାଇଁ ନୁ, ସରିଲା। କେନ୍ କେନ୍ ନେଲୁ ଦେଖା। ଏ ପଡ଼ଲା। ଆର୍ ଇଟା ତ ନାଇଁ ଯେନ୍ ଏତେ କମ୍ ନ, ଏତେ କମ୍। ଏତେ କମ୍ ନ, ଯେନ୍ଟା ବାଛଲି ସେଟା ମାନେ ନେମି ବୋଇଲେ ତ ଇଥିରୁ ବାଛିବି ବୋଇଲେ କହ। ଏଥିରେ ହେଲେ କାଣା ଅଛେ? ଏ ସବୁ ଗୁଟେ ଗୁଟେ ବାଲା ଅଛେ। ହେଟା ବି ନେବୁ? ଏ ଗୁଟେ ନ ନେବୁ? ଦେମି ମୁଇଁ ଆର୍ ନାଇଁ ଦିଏ। କେତେ ବାଛଲାନ ନେବାର୍ ଲାଗି, ହଁ, ଆମର୍ ଡଲି। ସବୁଥିରେ ଇଥିରୁ ନାଇଁ। ଏ ଗୁଟେ ଆସଲା ଏଟା ବାଛବାର୍ ଲାଗି। ଇଥିରୁ ନାଇଁ। ମୁଇଁ ଇଥିରୁ ନାଇଁ ଦିଏ। ମୁଇଁ ଇଥିରୁ ନାଇଁ ଦିଏ। ଇଥିରୁ ନେ ସବୁ ନେ, ଇଟା କାଣା ବାଛି। ମୁଇଁ ଇଟା ନେବି, ମୁଁ ନାଇଁ, ମୁଇଁ ଇଟା ନେବି। ମୁଇଁ ଇଟା ସବୁ ନେବି। ତୁମି ଏଡ଼େ କଷ୍ଟରେ ବାଛିଥିଲି। ତୁମି ଚୁଣ୍ଡିଟା। କେନ୍ତା ମାଡ଼ ହଉଛନ୍ ଦୁଇ ଜଣ ଦେଖୁନ୍। ଇଟା ତ ବହୁତ ବଢ଼ିଆ ହେ। ନେବାର୍ ଲାଗି। ମୋରଟା ନୁହେଁ। ଏଟା, ହେଟା। ହେଟା ନାଇଁ, ହେଟା ନାଇଁ, ହେଟା ନାଇଁ, ହେଟା ନାଇଁ। ଏଟା ନାଇଁ, ହେଟା ନାଇଁ। ସତ ଏଟା ନାଇଁ। ନିଅ, ଯେନ୍ ଯେନ୍ଟା ନଉଛ ନିଅ। ଏଟା ସବୁ ମୋର୍ ଇୟରିଂ ମାନେ, ସବୁ ମୋର୍ ଡ୍ରେସ୍‌ର ଇୟରିଂ ମାନେ, ଡ୍ରେସ୍ ମ୍ୟାଚିଂର ପୁରା। କିଣିଥିଲି ସବୁ। ଏବେ ତ ପିନ୍ଧି ନାଇଁ ପାରେ, ନୂଆ ନୂଆ ମ୍ୟାରେଜ୍, କାଣା କର୍ମା ଆଉ। ପାଇଲି ରେ ବୁଆ ଆଜି ବୋଲୁଥିବା ଏଇଟା ମନେ ମନେ। ପୁରା ଔଷଧ ହେଇଯାଉଛି। ସମସ୍ତଙ୍କୁ ଖା ବୁଲି ବୁଲି ଦେଖେଇ ଦେବା ଏଟା ମୋର୍ ନାନୀ ଦେଇଛେ ବୋଲି। ଆଚ୍ଛା। ହେନ୍ତା ହେଲେ କାହାକେ ନା ଦେଖା। ତୁଇ ବାଛ, କାଣା ବାଛୁଛୁ ଯେ? ଏଇଟା ଗୁଟେ ଇୟରିଂ। ଏଇଟା ପିନ୍ଧି ଗଲେ ତ ପାଗଳ ହେଇଯିବ। କାଇଁ ଯେ? କାଇଁ ହେଲା? କେନ୍ତାଟା? ହଁ? ହେନ୍ତାଟା ପଟେ ଅଛି। ମୁଇଁ ନାଇଁ ନି ହେନ୍ତାଟା। ଓ, ରିଏଲି? ବହୁତ ସୁନ୍ଦର ଲାଗୁଛେ ଦେଖୁନ୍ ଇୟରିଂଟା। ଏଇଟା ଗୋଟେ ମୋ ଡ୍ରେସ୍‌ର ଇୟରିଂ। ଡ୍ରେସ୍ ମ୍ୟାଚିଂର। ଆଉ ନେକଲେସ୍ ମାନେ ବି ଅଛେ କେତେଟା ନା, ନେକଲେସ୍ ସେଟ୍ ବି ଅଛେ। ଦିଦି ଚପଲ ନାଇଁ ପିନ୍ଧବାର୍। ଏ ଛୁଆକେ ଦେଖ, ମନ୍ ବୁଝିଥିବା ତକ୍ ରହେବା, ନା ହେଲେ ଯିମି ଯିମି ବୋଲି ଚପଲ କୁଚୁଛେ ମୋର୍ ମାମାର୍ ଗୁଡ଼େ। ଉଲ୍ଟା ପୁଲ୍ଟା ଚପଲ ଫେର୍। ଚପଲ ପିନ୍ଧା, ପିନ୍ଧା। ଦିଦିକେ ପିନ୍ଧା ଚପଲ, ଯିବା। ଇଟା କଲାଣୁ। ନାଇଁ ପିନ୍ଧବାର୍ ଦିଦି। ଦିଦି ଚପଲ ନାଇଁ ପିନ୍ଧବାର୍। ପିନ୍ଧ ଚପଲ ପିନ୍ଧ। ହେଟା ନିଅ ହେଟା। ଦେଖୁଛ ମୋର୍ ଭଞ୍ଜାର ବୁଦ୍ଧି। ହେଟା ନିଅ। ନାଇଁ ପଡ଼ିଥିଲା। ଦେଖୁଛ? ହଁ। ଏ ଯେ ଚା, ଦିଦିକେ ଚପଲ ପିନ୍ଧା, ଯିମା ଚାଲ୍। ମୁଇଁ ବି ଯିମି ଚାଲ୍। ମୁଇଁ ବି ଯିମି ଘରକେ। ଆଉ ଗୁଟେ ଚପଲ ଆଦେ, ଆଗେ, ଆଉ ଗୁଟେ ଚପଲ ଆଦେ। ଘରକେ ଯାଉଛେ ବୋଲି ଚପଲ ପିନ୍ଧଉଛେ ଛୁଆକେ। ଦେଖ ବୁଦ୍ଧି ଦେଖ ମୋର୍ ନାନୁକେ। ଇଟା କାର୍ ଚପଲ ଗୋ ଧନ? ଇଟା କାର୍ ଚପଲ? ଇଟା କାର୍ ଚପଲ ଇଟା? ଇଟା କାର୍ ଚପଲ ଇଟା? ତୁମରଟା? ମୋରଟା? ହଁ, ଚିହ୍ନି ଯିବୁ। ଦିଦିକେ ଚପଲ ପିନ୍ଧା। ଦିଦିକେ ଚପଲ ପିନ୍ଧା। ପିନ୍ଧ ଗୋ, ପିନ୍ଧ। ହେଲା, ପିନ୍ଧଲେ। ବାଲି ହେଇଛେ ଏଥିରେ। ହଁ। ବାଲି ବାହାର କଲାଲୁ। ବାଲି ବାହାର କରାଲା। ହେଲା, ଏନ୍ତା ପିନ୍ଧବି ରେ ଏଇଟା। ଏନ୍ତା ପିନ୍ଧବି। ହେଲା, ହେଲା। ଚପଲ ପିନ୍ଧାଲୁ ଦିଦିକେ? ହାଁ? ହଁ, ଯ ସେ ଘରକେ ଯ। ଯ। ଯାଉ। ପାନି ଯିବୁ। ଲାଣ୍ଡୁ। ଲାଣ୍ଡୁ। ଏ ଲାଣ୍ଡୁ। ଯ ବୋ। ଯ। ଯ, ବର୍ଷା ହେଲାନ, ଯ। ବର୍ଷା ହେଲାନ। ଭିଜି ଯିବ ବର୍ଷାରେ, ଯ। ଦେ, ଖାଲି ଭିଡ଼ିଓ କର। ଚାଲ। ଚାଲ ଦିଦି। ଚାଲ, ଚାଲ ଦିଦି, ଚାଲ। ଯା, ବାଏ ବାଏ କହିଦେ, bye bye. Bye bye, bye bye. Bye bye କରିଦେ। Bye bye. ଆମେ ଯାଉଛୁ ଘରକେ। ଜବରଦସ୍ତି ଚପଲ ପିନ୍ଧେଇ ଦେଲା। ଯା। ଯା। ଆମେ ବି ଯାଉଛୁ, ଚାଲ। Hi friends, good evening, welcome to my YouTube channel. ଆଜି ସକାଳୁ ସକାଳୁ ତ ମୋର୍ ଭ୍ଲଗ୍ ଷ୍ଟାର୍ଟ କରିଛେ ମୋର୍ ବହେନ୍। ଆଉ ଇଆଡ଼େ ଆସିଗଲା ଆମର୍ ଢେଲି, ଲୁକି ଦଉଛେ। ଆଉ ଆଜି ହେଲାନ, ଆଜି କାଇଁ ବାର କି? ଆଜି ହେଇଗଲାନ ମଙ୍ଗଳବାର। ଆଉ ରହେମି ବୋଲି ଭାବିଥିଲି ଘରେ କେତେ ଦିନ, କିନ୍ତୁ ନେଇ ଆସୁଛନ୍ ମୋର୍ ହବି। ଯିମି କାଲିକା ପଲାମି ସକାଳୁ ସକାଳୁ। ମୋର୍ ଭଞ୍ଜାର ଦେହ ବିଲକୁଲ ବି ଭଲ୍ ନାଇଁ ଯେ। କାଣା କରମି ଆଉ? ଦୁଇଟା ବୋତଲ ଅଛେ। କାଁ କରମି, ଯିମି ତ ଯେନ୍ତା ହେଲେ ବି, କାଏଁ ଯେ ଘରେ ଅସୁବିଧା ଅଛେ ଏବେକା। ବିଲକୁଲ ଭଲ୍ ନାଇଁ ଲାଗବାର୍ ଯେ ପଲାମି କାଲିକା ସକାଳୁ। ମୋର୍ ହଜବେଣ୍ଡ ଏବେ ଆସୁଛନ୍। କାଁ କରମି ଆର୍? ହେଲୋ, ତୁଇ ପୁରା ଧରିଥିଲୁ ବୋତଲଟେ। ଆମେ ଯାଉଛୁଁ ଆମର୍ ନଲକୂଅକେ ପାଣି ନେଇ ଦୁଇଟା ବୋତଲ ଧରିକରି। ଚାଲ୍ ଯିମା ଚାଲ୍। ମତେ ନେଲେ ଯାଇକରି ସେ ଯିବା ମୋର୍ ସାଙ୍ଗେ। କାଲିକା ଯାଉଛେଁ, ପଲଉଛେଁ ଯେ ଆମର୍ ଘରକେ। ଭଲ୍ ନାଇଁ ଲାଗବାର୍ ୟାର୍, କାଁ କରମି, ଯିବାକେ ତ ପଡ଼ବା ବି। ମୋର୍ ଭଞ୍ଜାର ଦିହ ବିଲକୁଲ ବି ଭଲ୍ ନାଇଁନ, ଘରେ କେହି ନାଇଁନ, ମୋର୍ ହଜବେଣ୍ଡ ଏକଲା, ଆଉ ଏକଲା ଅଛନ୍, ସେ ତ ଡ୍ୟୁଟି ବି ଯାଇ ନାଇଁ ପାରନ୍। ଆଦେ ଇନୁ ଗୁଟେ ଲେଖା ହେଇଛେ ମୋର୍ ନାଁ, ଦେଖା ସେଟା। ଇଟା ଆମର୍ ଘର ପଛ ସାଇଡ୍‌ରେ ବି ଲେଖା ହେଇଛେ ମୋର୍ ନାଁ, ଶୁଭ ବିବାହ। ତା 13/5/2022 ପ୍ରଭାସିନୀ ସହିତ। କହ, କହ। କହିଲି ଯେ ଦେବେନ୍ଦ୍ର। ମୁଇଁ କହି ନାଇଁ ପାରେ ବୋ। ଦେବେନ୍ଦ୍ର। ଧରିଦେଲୁ ତ ନାଁଟା। ଏଇଟା ଯାଉଛେଁ ନଲକୂଅକେ ପାଣି ନେଇ, ନଲକୁଆ, ନଲକୁଆ, ନଳକୂପ ଖୋଲୁଛେ। ଝିଅ ଥିଲି ବୋହୂ ହେଲି ସାଜି ତୋରାଣୀ। ଝାଡ଼ା ଦିନ ଖାଲି ହେନ୍ତା ଗୀତ ଖାଉଛୁ। ଆଉ କାଇଁ ଗୀତ ବନାମି? ଆମର୍ ଗାଁ ଟିକେ ଦେଖେଇଥିତି ଯେ ଦେଖେଇ ନାଇଁ ପାରଲି। ଏଇଟା ହଉଛେ ମେନ୍ ଜାଗା। ଇନୁ ଥିଲା ବରଗଛ, କାଟିଦେଲେ। ଆମର୍ ନଳକୂଅ। ପାଣି ମାରିଦେମି? ଠିକ୍। ଇଆଡ଼େ ଗୁଟେ ପଡ଼ା, ଆଉ ଇଆଡ଼େ ସବୁ ଘରମାନେ ଅଛେ ଭିତରେ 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 ଭିତରେ। ସନ୍ଧ୍ୟା ଟାଇମ୍, ଅନ୍ଧାର ବି ଦିଶଲାନ, ଭଲସେ ଦିଶେ ନାଇଁ କିଛି। କେତେ ସୁନ୍ଦର ପରିବେଶ, ବହୁତ ବଢ଼ିଆ ଲାଗ୍ସି ଗାଁରେ। ମତେ ତ ବହୁତ ଭଲ୍ ଲାଗ୍ସି। ଠକ ମତେ ଫୋନ୍ କରୁଛନ୍ ଆଉ ମୁଇଁ ଜାଲେରେ ଅଛେଁ, ପଲଉଛେଁ ଘରକେ ବୋଲିକରି। ଦେଖଲା ବେଲେ ଘରେ ହାଜର। ହଁ, ଆସିଗଲେ ମତେ ନେବାର୍ ଲାଗି। ଇଟା ରାତିରେ ଯିମା, କାଲିକା ଯିମା। ଘରଟା ବି ଅନ୍ଧାର ହେଇଛେ ପୁରା। ରହେମି ଭାବିଥିଲି କେତେ ଦିନ, ଫେର୍ ଆଇମି ଯେ ମା ଘରେ ଆସଲେ, ହେଲା। ଡରେଇ ଦଉଛନ୍, ଜାଲେରୁ ପଲଉଛେଁ ବୋ ଘରକେ ଯେ ମନେ ମନେ ଔଷଧ ହଉଥିଲି। ମତେ ନେଇ ପଲେଇ ଆସଲେ। ଟାଇମ୍ ହେଲାନ 9:30, ଆମେ ଏବେ ଖାଇମୁ। କାଲି ସକାଲୁ ଉଠିକି ଯିମି ଫେର୍ ମୋର୍ ଘରକେ ମୁଇଁ। ଦୁଃଖ ନେଇ ପଲେଇ ଆସଲେ ମତେ। ମୁଇଁ ରହେମି ଆଉ ମାସେ 2 ମାସ, ମାସେ ଭାବିଥିଲି, କିନ୍ତୁ 10 ଦିନ ରହିଲି। ଏନ୍ତା ଅସୁବିଧା ପଡ଼ଲା ଯେ ଏବେ ଯାଉଛେଁ ଫେର୍ ରିଟର୍ନ। କର୍ମା, କାଁ କରବ? ଆଉ ବାବୁ ପଲେଇ ଆସଲେନି। ଘରେ ବି କେହି ନାଇନ, କେହି ବି ନାଇଁ, ମୋର୍ ହଜବେଣ୍ଡ ଖାଲି ଏକଲା। ଆଉ ଷ୍ଟାର୍ଟ ହେବା ଫେର୍ କାଲିନୁ ଶାଶୁ ଘର୍ ଭିଡ଼ିଓ, ସେନୁ ଷ୍ଟାର୍ଟ କରମି ଏଥର। ତ ମା ଘରେ ଥିଲି, ବଢ଼ିଆ ଥିଲି, ମଜା ବୁଲୁଥିଲି, ଖାଉଥିଲି, ଶୋଉଥିଲି, ଆଉ କିଛି ଟେନସନ୍ ହିଁ ନାଇଁ ଥିଲା। ମା ଘର ସୁଖ ଆଉ ଶାଶୁ ଘର ସୁଖ ଥୋଡ଼ି ନା ସମାନ ହେସି, ନାଇଁ ହେସି। ଆଉ ଆଜି ଲାଗି ଏତେ ରହୁଛେ, ଦେଖା ହମା ଫେର୍ ଗୋଟେ ନୂଆ ବ୍ଲଗ୍‌ରେ। ଆଉ ଯଦି ଭିଡ଼ିଓକେ ଭଲ୍ ଲାଗଲା ତ କମେଣ୍ଟଟେ କରବେ। ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ପାଖେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରିକି ଅଲ୍ ନୋଟିଫିକେସନ୍ କ୍ଲିକ୍ କରବେ, ଯେନ୍ ଦ୍ୱାରା ମୋର୍ ଭିଡ଼ିଓ ଆପଣମାନଙ୍କର ନିକେ ବହୁତ ଜଲ୍ଦି ପହଞ୍ଚିଯିବା। ରହୁଛେଁ ଫ୍ରେଣ୍ଡସ୍, ଦେଖମା ଗୋଟେ ନୂଆ ବ୍ଲଗ୍‌ରେ। Bye bye, love you, take care. କାଲି ତ ସକାଳୁ ଯିମି, ଟିକେ ଜଲ୍ଦି ଶୁଇସି ହେଲେ ଆଜିକା। ବାଏ ବାଏ, ରହୁଛେଁ। I love you, good night.